ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ଆଶୀର୍ବାଦ। ମୁଇଁ ଆଜି ଆପଣମାନର୍ ସାଙ୍ଗେ ଗୁଟେ ଜିନିଷଟେ ସେୟାର କରମି। ଦେଖୁନ୍, ଏଟା ଚୁଡ଼ା ଆନିଛେଁ, ଚୁଡ଼ା ଆଉ ଏଟା ଗୁରସ୍, ଆଉ ଏଟା ଦେଖୁନ୍ ବଢ଼ଲ୍ ଗୁଟେ, ବଡ଼ଟା ଗୁଟେ ବଢ଼ଲ୍ ନେଇକରି ମୁଇଁ ଆଜି ଏଟାକେ ଖିରି ବନାମି। ଆପଣମାନଙ୍କୁ ମୁଇଁ ଦେଖଉଛେଁ। ମୁଇଁ ଚୁଡ଼ା ଖିରି ତାର୍ ମାନେ ବଢ଼ଲ୍ ଦେଇକରି କେନ୍ତା କରି କରମି ଯେ। ଆଉ ଇଥି ଯଦି ମୋର୍ ପାଖେ ଯେନ୍ ଜିନିଷ୍ ଅଛେ ମୁଇଁ ସେଟା କଲି। ଇଥି ଯଦି ଆପଣମାନେ ବୁନ୍ଦି ଲଡୁ ଗୁଟେ ପକାଲେ ବେଲେ ବହୁତ୍ ଟେଷ୍ଟ ଆଏସି, ଚିନି ଦେବାକେ କା ନି ପଡ଼େ। ମୁଇଁ ଆପଣମାନଙ୍କୁ ଦେଖେଇତେଲ୍ ଯାଉଛେଁ କେନ୍ତା କରି କରୁଛେଁ ଯେ। ଦେଖୁନ୍, ଗ୍ୟାସ୍ ଜଲାଲି ଆଉ ଏଟା କଢ଼େଇକେ ବସେଇଦେଲି। ଆଉ କଢ଼େଇରେ ଦେଖୁନ୍, ମୁଇଁ ଏଟା ଗୁରସ୍ ଦେଇ ଦଉଛେଁ ଗୁଟେ ଗିନା। ଆପଣ ହିସାବେ ଆପଣ ଯେତେ ଗୁରସ୍ ଦେଇପାରବେ, ଖାଲି ଗୁରସ୍ରେ ବନାଲେ ବି ହେବା। ଆଉ ପାଏନ୍ ଟିକେ ଦେଇକରି ଆରୁ ଅମୁଲ ଦେଲେ ବି, ଅମୁଲ ଖିରି କଲେ ବି ହେବା, ଅମୁଲ ଗୁରସ୍। ତାପରେ ଦେଖୁନ୍, ଗୁରସ୍ ଗରମ୍ ହେଲା ପରେ ଟିକେ ଫୁଟି ଫୁଟି ଆସ୍ଲା ଟାଇମ୍କେ ମୁଇଁ ଏଟା ଚୁଡ଼ାକେ ଧୁଇ ଧୁଆ କରି ଏଟା ଲଗେଇଦେଲି। ଆଉ ଇଥି କାଁ କଲି, ସେ ବଢ଼ଲ୍କେ କୁରି ଦେଇଛେଁ, କୁରି ଦେଇଛେଁ ବେଲେ ତାର୍ ଛାଲିକେ ଛଡ଼େଇ ଦେଇକରି ଏଟା ଗୁଟେ ବଡ଼୍ ବଢ଼ଲ୍ଟେ କିନି ବେଲେ ଗୁଟେ ଗିନା ପୁରା ବଢ଼ଲ୍ ବାହାରିଛେ। ଆଉ ଏଟାକେ ମିଶେଇ ଦଉଛେଁ। ଦେଖୁନ୍, ମିଶେଇ ଦେଲା ପରେ ତାପରେ ଏଟା ଭଲ୍ କରି ଟିକେ ସିଝିବି। ଏଟା ଚୁଡ଼ା କେତେ ଟାଇମ୍ ଲାଗ୍ସି? କମ୍, ବହୁତ୍ କମ୍ ଟାଇମ୍ ଲାଗ୍ସି ଏଟା ଖିରି ହେବାର୍ ଲାଗି। ଦେଖୁନ୍, ମିକ୍ସ ହେଇଗଲା। ମୁଇଁ ଏଛେନ୍ ଗୁଟେ ଗିନା ଆପଣମାନଙ୍କୁ ଦେଖଉଛେଁ ବାହାର୍ କରି କରି। ଦେଖୁନ୍, ଏଟା ଗୁଟେ ଗିନା ବାହାର୍ କଲା ପରେ ଆପଣମାନେ ଏଥି ଦେଖୁନ୍, ଏଟା ବିନା ସୁଗର୍ ବାଲେ ଖାଇପାରବେ। ଏଛେନ୍ ମୁଇଁ ବାହାର୍ କରିଦେଲି ଏଟା। ଏଟା ବିନା ସୁଗର୍ ଖାଇପାରବେ। ଆଉ ଏଛେନ୍ ମୁଇଁ ଦେଖୁନ୍, ତାପରେ ଏଟା ବାହାର୍ କଲା ପରେ ଗୁଟେ ଗିନା, ତାପରେ ଚିନି ଟିକେ ଦେଲି। ଚିନି ଯେତ୍କି ଆପଣ ଟେଷ୍ଟ ହିସାବେ ଚିନି ଦେବେ, ଯେହେତୁ ବଢ଼ଲ୍ ବି ଦିଆହେଇଛେ। ଆଉ ଏଟା ଲାଷ୍ଟରେ ନୁନ୍ ଟିକେ ଦେଲି। ନୁନ୍ ଟିକେ ନି ଦେଲେ ମିଠାର ତାର୍ ଟେଷ୍ଟ ନି ଲାଗେ, ସେଟା ଲାଗ୍ସି। ଆପଣମାନେ ଏଥି କାଜୁ କିସମିସ୍ ଦେଇକରି ବି ରେଡ଼ି କରିପାରବେ। ଚୁଡ଼ା ଖିରିର ରେସିପି ଦେଖଲେ, କେନ୍ତା ଲାଗଲା ଯେ ମତେ କମେଣ୍ଟ କରିକି ଜଣାବେ। ଆଉ ଆପଣମାନଙ୍କୁ କାଲି ଯେନ୍ ମୁଇଁ ଛତୁ ଯେନ୍ ନଡ଼ା ଯେନ୍ ବୁତରେଇଥିଲୁ, ଦେଖୁନ୍, ଏଟା ନଡ଼ା ବୁତରୁଛେ ତାଲି, ଏବେ ଇଟା ବାହାର୍ କରାହେବା। କେତେ ଓଜନ୍ ଜିନିଷ୍ ମାନେ ଦିଆହେଇଛେ ଦେଖୁନ୍, ପୁରାପୁରି ଉପରକେ ଉପଲେଇ ଦେଲା। ବଲେ ଇଟା ଦବା ହେଇଛେ ପୁରା ସବୁ, ପାଏନ୍ ପୁରା ଦେଖୁନ୍ କେତେ ଉପରକେ ପୁରା ଏନ୍ତା ଟେକି ହେଇକରି ରହେବା ପାଏନ୍, ନାହେଲେ ଇଟା ନି ହୁଏ। ତାପରେ ମୁଇଁ ଆପଣମାନଙ୍କୁ ଇତାର୍ ପ୍ରୋସେସ୍ଟା ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଦଉଛେଁ। ଲମ୍ବା ବି ହେଇଯିବା ବହୁତ ଭିଡ଼ିଓ, ହେଥିଲାଗି ନେକ୍ସଟ ଭିଡ଼ିଓରେ ଦେମି। ଆଉ ଗୁଟେ କଥା, ଇଟା ହେଇସାରିଲା ପରେ ଫେର୍ ଇନ ଦେଖୁନ୍, ଇଟା ଗାଈର ଚିତ୍ରଟେ ଇନ କାଟ୍ମି। କେନ୍ତା କାଟ୍ମି ମୁଇଁ ଆପଣମାନଙ୍କୁ ଗୁଟେ ସର୍ଟ ସର୍ଟ ଭିଡ଼ିଓ ଉପରେ ଆପଣମାନଙ୍କୁ ଆଜି ଦେମି ଆପଣମାନେ। ଠିକ୍ ଅଛେ, ଫେର୍ ବହୁତ କାମ୍ ଅଛେ, ଇ ଚିତ୍ର କାଟି ପାରମି, ଇ ଛତିଟା ତ ବାଧ୍ୟ ଆଜି କର୍ମି। ଚିତ୍ର କାଟି ପାରମି ବେଲେ ଆଜ୍ ଦେମି, ନାହେଲେ କାଲ୍କେ ଦେମି। ଆଜ୍ ଫେର୍ ବଲାଙ୍ଗୀରରେ କାମ୍ ଟିକେ ଅଛେ, ବଲାଙ୍ଗୀର ଯିବାର ଅଛେ। ଯାଉଛେଁ, ନି ଯିବାର ବେଲେ ଚିତ୍ର ହେଲେ କାଟିଦେମି। ଠିକ୍ ଅଛେ, ଫେର୍ ରଖୁଛେଁ, ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ପଡ଼ମା। ଆଜି ଏକା ଛାଡ଼ମି, ଠିକ୍ ଅଛେ, ବାଏ ବାଏ ଏଛେନ୍ ଲାଗି।